ଆପଣମାନେ ପାଖାପାଖି ସମସ୍ତେ ଛୋଟ୍ ବେଲେ ସ୍କୁଲରେ ପଢୁଥିବେ ଯେ ବର୍ଷା କେନ୍ତା କରି ହେସି ବୋଲି। ଯେ ସମୁଦ୍ରର ପାଏନ୍ ଭାପ୍ ହେଇକରି ଉପରକେ ଉଠି ଯାଏସି, ଆଉ ଯେତେବେଲେ ସେଟା ଥଣ୍ଡା ହେଇଯାଏସି, ତ ସେଟା ବର୍ଷା ରୂପରେ ଆମର୍ ପୃଥିବୀରେ ପଡ଼୍ସି ବୋଲି। ଆର୍ ଇ ପ୍ରୋସେସ୍କେ ଜଳଚକ୍ର କୁହାଯାଏସି ବୋଲି। ହେଲେ ଆଜିର ଭିଡ଼ିଓରେ ଆମେ ଟିକେ ସେଥିରୁ ଆଗକେ ବଢ଼ମା। ଆମେ ଆକ୍ଚୁଆଲିରେ ଜାନମା ଯେ ଫାଷ୍ଟରୁ ଲାଷ୍ଟ ତକ୍ ବର୍ଷା କେନ୍ତା କରି ହେସି ବୋଲିକରି, କରା କାଁ ହେଲେ ପଡ଼୍ସି, ବିଜଲି କାଁ ହେଲେ ମାରସି, ଆର୍ ଜାନମା ଯେ ସତେ କାଣା ବାଦଲ ଉପରୁ ସାପ୍ ମାନେ ପଡ଼୍ସନ୍ ବୋଲିକରି। ତ ଚାଲୁନ୍, ଆଜିର ଭିଡ଼ିଓରେ ଫାଷ୍ଟରୁ ଲାଷ୍ଟ ତକ୍ ଜାନମା ଯେ ବର୍ଷା କେନ୍ତା କରି ହେସି ବୋଲି। ଯେନ୍ତା କି ଆମେ ସବେ ଜାନିଛୁଁ, ଖରା ମାସ୍ ପରେ ହିଁ ବର୍ଷା ମାସ୍ ଆଏସି। ଆର୍ ଯଦି ଆମର୍ ଦେଶରେ ଖରା ମାସ୍ ଯଦି ନାଇଁ ଆଏତା, ତ ବୋଧେ ବର୍ଷା ମାସ୍ ବି ନାଇଁ ଆଏତା। କାଁ ହେଲେ ଇ ଖରା ମାସ୍ ହିଁ ବର୍ଷା ମାସ୍ ଲାଗି ଜିମ୍ମେଦାର। ଯେନ୍ତା କି ସବେ ଜାନିଛୁଁ, ପାଣି ଗରମ ହେଇକରି, ଭାପ୍ ହେଇକରି ଉପରକେ ଉଡ଼ି ଯାଏସି। ଆରୁ ସେଟା ହିଁ ମେଘ ହେଇକରି ଉପରେ ଥିସି। ଆଉ ସମୁଦ୍ରର ପାଣି ହିଁ ସବୁଠାରୁ ବେଶୀ ମେଘ ହେଇକରି ସମୁଦ୍ରର ଉପରେ ଥିସି। ଆଉ ଯେତେବେଲେ ଆମର୍ ଦେଶର ମାଏଟ୍ ଗରମ ହେଇକରି, ସେନର୍ ପବନ ଗରମ ହେଇକରି ଉପରକେ ଉଠି ଯାଇଥିସି, ଯେନ୍ତା କି ଆମେ ସବେ ଜାନିଛୁଁ, ଯେତେବେଲେ ପବନ ଗରମ ହେଇଯାଏସି, ସେଟା ଉପରକେ ଉଠି ଯାଏସି। ଯେତେବେଲେ ଆମର୍ ଦେଶର ପବନ ଗରମ ହେଇକରି ଉପରକେ ଉଠି ଯାଇଥିସି, ସେତେବେଲେ ସେ ସମୁଦ୍ରର ପବନ ଏଖା, ଯେନ୍ ଜାଗାରେ ମେଘ ମାନେ ମିଶିକରି ଅଛେ, ସେ ପବନ ଏଖା ଆମର୍ ଦେଶରେ ସେଥିରେ ଜାଗା ଫିଲ୍ଅପ୍ କରବାର୍ ଲାଗି ଆମର୍ ଦେଶକେ ପଲେଇ ଆଏସି। ଆଉ ସେ ପବନକେ ମୌସୁମୀ ବାୟୁ ବୋଲି କୁହାଯାଏସି, ଯେନ୍ଟା କି ଇଂଲିଶରେ ମନସୁନ୍ ବୋଲି କହେସନ୍। ଆଉ ସେ ମନସୁନ୍ ଏଖା, ଯେନ୍ଟା କି ସମୁଦ୍ରରୁ ଆମର୍ ଦେଶକେ ଆଏସି, ବର୍ଷା ମାସ ସାରା ବୁଲି ବୁଲି ଆମର୍ ଦେଶରେ ବର୍ଷା କରାସି। ଇଟା କୁହାଯାଇ ପାରବା ଯେ ମନସୁନ୍ ଆଏଲେ ହିଁ ଆମର୍ ଦେଶରେ ବର୍ଷା ମାସର ଷ୍ଟାର୍ଟ ହେସି। ଯେତେବେଲେ ମନସୁନ୍ ଆଏସି, ସେ ଦିନୁ ଏଖା ଆମର୍ ଦେଶରେ ବର୍ଷା ମାସର ଷ୍ଟାର୍ଟ ହେସି। ଏ ମନସୁନ୍ଟା ଦକ୍ଷିଣ ପଶ୍ଚିମ ଦିଗରୁ ଆମର୍ ଦେଶ ଭିତରକେ ଆଏସି। ଆର୍ ପାଖାପାଖି 1 ଜୁନ୍ରେ ଇ ମନସୁନ୍ କେରଳକେ ପହଞ୍ଚି ଯାଏସି। ତାପରେ କେରଳର ୱେଷ୍ଟର୍ଣ୍ଣ ଘାଟର ପର୍ବତମାନକେ ପିଟି ହେଇକରି କେରଳ ସାରା ବର୍ଷା କରାସି। ଆଉ ଗୁଟେ କଥା, ଇ ମନସୁନ୍ ତ ତାର୍ ମେଘରେ ପାଏନ୍ ନେଇକରି ଉପରେ ଉଡ଼ି ଉଡ଼ି ଯାଉଥିସି, ହେଲେ ଇମନକେ ଅଟକେଇ କରି ବର୍ଷା କରାବାର୍ ଲାଗି ପର୍ବତ ମାନେ ଜରୁରୀ ଏ। ମେଘ ମାନେ ଯେତେବେଲେ ଉପରେ ଉଡ଼ି ଉଡ଼ି ଯାଉଥିସନ୍, ଇ ପର୍ବତ ମାନେ ଏଖା ସେମାନକେ ଅଟକେଇ କରି, ସେମାନକେ ମିଶେଇ କରି ସେ ଜାଗାରେ ବର୍ଷା କରାସନ୍। ତ ବର୍ଷା ହେବାର୍ ଲାଗି ପର୍ବତ ମାନେ ନିହାତି ଜରୁରୀ ଏ। ଯଦି ଆମର୍ ଦେଶରେ ଯଦି ବଡ଼ ବଡ଼ ପର୍ବତ ମାନେ ନି ଥିତେ, ତ ଆମର୍ ଦେଶରେ ହେତେ ବର୍ଷା ହେଇ ନି ପାରତା। କାଁ ହେଲା ଯେ ସେ ମେଘ ମାନକେ ଅଟକେଇ କରି ବର୍ଷା କରାବାର୍ ଲାଗି କେନ୍ ଜିନିଷ୍ ଏଖା ନି ଥିତା ସେ ଜାଗାରେ। ସେଥିର୍ ଲାଗି ଆମର୍ ଦେଶର ଯେନ୍ ଯେନ୍ ଜାଗାରେ ବଡ଼ ବଡ଼ ପର୍ବତ ମାନେ ଅଛନ୍, ସେ ଜାଗାରେ ସେତେ ବେଶୀ ବର୍ଷା ହେସି। ଯେନ୍ତା କି ଗୁଟେ ଏକ୍ଜାମ୍ପଲ୍ ନେମା ରାଜସ୍ଥାନ। ରାଜସ୍ଥାନରେ ହେତେ ବଡ଼ ପର୍ବତ ନାଇଁ ନା, ଯେନ୍ଟା କି ମେଘ ମାନକେ ଅଟକେଇ କରି ସେ ଜାଗାରେ ବର୍ଷା କରାବା। ହେଥିର୍ ଲାଗି ସେ ଜାଗାରେ ହେତେ ବର୍ଷା ନାଇଁ ହୁଏ। ଆରୁ ହେଥିର୍ ଲାଗି ଥର୍ ବୋଲି ଗୁଟେ ମରୁଭୂମି ରାଜସ୍ଥାନରେ ବନି ଯାଇଛେ। ରାଜସ୍ଥାନରେ ଗୁଟେ ପର୍ବତ ଅଛେ ଆରାବଲି ବୋଲି, ହେଟା ସାରା ଟେଢ଼ା ହିସାବେ ଠିଆ ଉଠିଥିସି, ଯେନ୍ଟା କି ମେଘ ମାନେ ଗଲା ବେଲେ ସେମାନକେ ଅଟକେଇ ନାଇଁ ପାରେ, ଆଉ ସେ ଜାଗାରେ ବର୍ଷା କରେଇ ନାଇଁ ପାରେ। ସେଥିର୍ ଲାଗି ରାଜସ୍ଥାନର ଇଲାକାରେ ବହୁତ କମ୍ ବର୍ଷା ହେସି। ଆରୁ ଯେନ୍ ଯେନ୍ ଜାଗାରେ କି ଆମର୍ ଦେଶରେ ପର୍ବତ ନାଇଁ ଥାଏ, ସେ ଜାଗାରେ ହେତେ ବର୍ଷା ନାଇଁ ହୁଏ, ହେଲେ ବି ବହୁତ କମ୍ ହେସି ସେ ଜାଗାରେ। ତ ଏଇ ମନସୁନ୍ 1 ଜୁନ୍ରେ କେରଳକେ ପହଞ୍ଚି ଯାଏସି, ଆରୁ ସେ 1 ଜୁନ୍ରୁ କେରଳ ଦେଇକରି ଆମର୍ ଦେଶ ସାରା ଆଏସି। ତ ହେଥିର୍ ଲାଗି 1 ଜୁନ୍ରୁ ହିଁ ବର୍ଷା ମାସ ଷ୍ଟାର୍ଟ ହେସି ବୋଲି କୁହାଯାଏସି। ତାପରେ ସେ ମନସୁନ୍ ଆମର୍ ଦେଶ ସାରା ବୁଲସି, ଆରୁ ଆମର୍ ଦେଶରେ ଯେନେ ବଡ଼ ବଡ଼ ପାହାଡ଼ ଥିବା, ଯେକି ସେଟା ଅଟକାବା, ସେ ଜାଗାରେ ବର୍ଷା କରି କରି ଆମର୍ ଦେଶ ସାରା ବୁଲସି ସେ ମନସୁନ୍। ଆମର୍ ରାଜ୍ୟ ଓଡ଼ିଶାରେ ପର୍ବତ ମାନେ ଅଛେ, ହେଲେ ହେତେ ବି ବଡ଼ ବଡ଼ ପର୍ବତ ମାନେ ନାଇଁ ନା। ସେଥିର୍ ଲାଗି ଆମର୍ ରାଜ୍ୟରେ କେରଳ, ତାମିଲନାଡ଼ୁ ବାଗିର୍ ବର୍ଷା ନାଇଁ ହେଇପାରେ। ଆମର୍ ରାଜ୍ୟରେ ବର୍ଷା ହେସି, ହେଲେ କମ୍ ହେସି। ଯଦି ବଡ଼ ବଡ଼ ପାହାଡ଼ ଥିତା, ତ ଆମର୍ ରାଜ୍ୟରେ ବେଶୀ ମେଘ ଅଟକାତେ ସେ ପାହାଡ଼ ମାନେ, ଆରୁ ଆମର୍ ରାଜ୍ୟରେ ବେଶୀ ବର୍ଷା ହେତା। ଇ ମନସୁନ୍ ଜୁନ୍ 1ରେ ଆମର୍ ଦେଶକେ ଆଏସି, ଆଉ ଆମର୍ ଦେଶ ସାରା ବର୍ଷା କରେ କରେ ସେପ୍ଟେମ୍ବର ନଭେମ୍ବର ପାଖାପାଖି ଉତ୍ତର ପୂର୍ବ ଦିଗ ଦେଇକରି ଫେର୍କେ ସମୁଦ୍ରକେ ଫିରି ଯାଏସି। ଆଉ ଗଲା ବେଲେ ଇ ମନସୁନ୍ ପଶ୍ଚିମବଙ୍ଗ, ଓଡ଼ିଶା, ଆନ୍ଧ୍ରପ୍ରଦେଶର ସମୁଦ୍ର ଦେଇ ଯାଏସି। ଆଉ ସେଥିର୍ ଲାଗି ଏଖା ପ୍ରତିବର୍ଷ ସେପ୍ଟେମ୍ବର ନଭେମ୍ବର ମାସ ପାଖାପାଖି ଇ ଏରିଆ ମନକେ ବାତ୍ୟା ହେସି। ଯେନ୍ତା କି ଆମେ ସବୁ ଜାଣିଥିମୁ, ଆମର ଓଡ଼ିଶାରେ ବାତ୍ୟା ହେଇଥିଲା ହୁଡ୍ ହୁଡ୍ ବୋଲିକରି, ସେଟା ସେପ୍ଟେମ୍ବର ନଭେମ୍ବର ମାସ ପାଖାପାଖି ଏଖା ହେଇଥିଲା। ଆଉ ଯେତେ ବି ବାତ୍ୟା ହେସି ଆମର୍ ଦେଶରେ କି ଆମର ଓଡ଼ିଶା ଷ୍ଟେଟ୍ରେ, ସେଟା ସେପ୍ଟେମ୍ବର ନଭେମ୍ବର ପାଖାପାଖି ହେସି। ଆଉ ସେଟା ହେଥିର୍ ଲାଗି ହେସି, କାଁ ହେଲା କି ମନସୁନ୍ ସେପ୍ଟେମ୍ବର ନଭେମ୍ବର ପାଖାପାଖି ଏଖା ଆମର୍ ପାଖର୍ ସମୁଦ୍ର ଦେଇକରି ଫିରୁଥିସି। ଆଉ ସେଥିର୍ ଲାଗି ସେ ଜାଗାରେ ବେଶୀ ପବନ ହେଇଯାଏସି। ଆଉ ସେ ଜାଗାରେ ଘୁରି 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 ସେ ପାଏନ୍ ମାନେ ସମୁଦ୍ର କୂଲ୍ ଦେଇକରି ପଲେଇ ଆବାର୍ ଚେଷ୍ଟା କରୁଥିସନ୍। ଗୁଟେ ଜାଗାରେ ବର୍ଷା କରାବାର୍ ଲାଗି ପର୍ବତ ମାନେ ଜରୁରୀ ଏ। ଯଦି ପର୍ବତ ନାଇଁ ଥିତା, ତ ମେଘ ମାନକେ ଅଟକାବାର୍ ଲୋକ୍ କିଏ ନାଇଁ ଥିତା, ଆଉ ବର୍ଷା ନାଇଁ ହେତା। ଯେତେବେଲେ ମେଘ ମାନେ ଉପରେ ଉଡ଼ି ଉଡ଼ି ଯାଉଥିସନ୍, ସେତେବେଲେ ପାହାଡ଼ ସେମାନକେ ଅଟକେଇ କରି ସେମାନକେ ମିଶେଇ ଦେସି। ତାପରେ ସେ ମେଘ ମାନେ ଉପରକେ ଉଡ଼ି କରି ସେ ଜାଗାରେ ଥଣ୍ଡା ହେଇକରି ସେ ଜାଗାରେ ବର୍ଷା କରାସନ୍। ହେଥିର୍ ଲାଗି ବର୍ଷା ହେବାର୍ ଲାଗି ପାହାଡ଼ ମାନେ ଜରୁରୀ ଏ। ବହୁତ ଲୋକ୍ ଏନ୍ତା ଭାବି ପାରନ୍ ଯେ ମେଘ ମାନେ ତ ହେତେ ଉପରେ ଉଡୁଥିସନ୍, ପାହାଡ଼ ମାନେ କ୍ୟାଁ ହେଲେ କେନ୍ତା କରି ସେମାନକେ ଅଟକେଇ ପାରବେ? ହେଲେ ସେଟା ଭୁଲ୍ ଏ। ଯେନ୍ ମେଘ ମାନେ କଲା ଦିଶୁଥିସନ୍, ସେ ମେଘ ଭିତରେ ବେଶୀ ପାଏନ୍ ଥିସି। ଆଉ ଯଦି ବେଶୀ ପାଏନ୍ ଥିସି, ତ ସେ ମେଘ ଓଜନର ଲାଗି ବେଶୀ ଉପରେ ଉଡ଼ି ନି ପାରେ। ଗୁଟେ କଲା ମେଘ ଯଦି ସେନେ ଯଦି ପାଏନ୍ ଥିବା, ତ ସେଟା 500, 1000 ମିଟର ଭିତରେ ଏଖା ଉଡୁଥିସି ସେ ଉପରେ। ଆର୍ କେନ୍ ପର୍ବତ ଗୁଟେରେ ପିଟି ହେଇଯାଏସନ୍। କାଁ ହେଲା କି ପର୍ବତ ମାନେ ବି 1000, 1500 ମିଟର ଲମ୍ବା ଥିସନ୍। ଯେନ୍ ଧଲା ମେଘ ମାନେ ଥିସନ୍, ସେମାନେ 3 କିଲୋମିଟରରୁ 16 କିଲୋମିଟର ଭିତରେ ଉଡୁଥିସନ୍। ଯେନ୍ତା କି ଆମେ ସବୁ ଜାନିଛୁଁ, ବାଦଲ ଉପରେ ଯେନ୍ ମେଘ ମାନେ ଥିସନ୍, ସେମାନେ ଛୋଟ୍ ଛୋଟ୍ ପାନି ବୁନ୍ଦା ଏଖା। ସାଧା ହିସାବେ କହେମା ବେଲେ, ଯେତେ ବି ମେଘ ଅଛନ୍, ସେମାନେ ପାଏନ୍ ଏଖା। ଯେତେବେଲେ ଇ ମେଘ ମାନେ ପାହାଡ଼ ପର୍ବତରେ ପିଟି ହେଇକରି ଉପରକେ ଉଠି ଯାଏସନ୍, ସେତେବେଲେ କେତେଟା ଛୋଟ୍ ଛୋଟ୍ ପାନି ବୁନ୍ଦା ମିଶିକରି ବଡ଼୍ ବଡ଼୍ ପାନି ବୁନ୍ଦା ହେଇଯାଏସନ୍। ଆଉ ଯେତେବେଲେ ସେମାନେ ଉପରକେ ଉଠି ଯାଏସନ୍, ଆକାଶର ତାପମାତ୍ରା ମାଇନସ୍‌ରେ ଥିବାରୁ ସେ ବଡ଼୍ ବଡ଼୍ ପାଏନ୍ ବୁନ୍ଦା ମାନେ ବଡ଼୍ ବଡ଼୍ ବରଫ ବୁନ୍ଦା ହେଇଯାଏସନ୍। ଆର୍ ଯେତେବେଲେ ପାଏନ୍ ବୁନ୍ଦା ବରଫ ବୁନ୍ଦା ହେଇଯାଏସି, ତ ସେମାନଙ୍କର ଓଜନ ବଢ଼ି ଯାଏସି। ଆଉ ମେଘ ମାନେ ଇ ବଡ଼୍ ବଡ଼୍ ବରଫ ବୁନ୍ଦା ମାନକେ ରଖି ନି ପାରନ୍ ନିଜର୍ ପାଖେ, ତ ଇମାନେ ତଲେ ପଡ଼ି ଯାଏସନ୍। ଆର୍ ଇ ବରଫ ବୁନ୍ଦା ମାନେ ପୃଥିବୀରେ ପଡ଼ଲା ବେଲେ ପୃଥିବୀର ଗରମ ଲାଗି ସେମାନେ ତରଲି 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 କରି ପାଏନ୍ ବୁନ୍ଦା ହେଇକରି ତଲେ ପଡ଼ସନ୍, ଯେନ୍ଟାକି ବର୍ଷା କୁହାଯାଏସି। ହେଲେ ଯେତେବେଲେ ସେମାନେ ଉପରେ ପଡୁଥିସନ୍, ସେମାନେ ସବେ ବରଫ ଥିସନ୍। ହେଲେ ତଲେ ପଡୁ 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 ଗରମ ହେଇକରି ସେମାନେ ପିଘଲି ଯାଏସନ୍, ଆଉ ସେମାନେ ପାଣି ହେଇକରି ତଲେ ପଡ଼ସନ୍, ଯେନ୍ଟାକି ବର୍ଷା ହେଇଯାଏସି। ବେଲେ ବେଲେ ଏନ୍ତା ବି ହେସି, ଯେତେବେଲେ ସେ ବରଫ ଉପରୁ ପଡୁଥିବା, ସେ ବଡ଼୍ ସାଇଜ୍‌ର ବରଫ ହେଇଥିବା, ତ ତଲୁ ପିଘଲୁ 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 ବଡ଼୍ ହେଇକରି ଏଖା ତଲେ ପଡ଼ିଯାଏସି। ତ ସେବେଲେ କଡ଼ା କରା ପଡୁଛେ ବୋଲି କହେସନ୍। କି ଯେତେବେଲେ ପୃଥିବୀର ତାପମାତ୍ରା ବହୁତ କମ୍ ଥିବା, ମନେକର ଥଣ୍ଡା ଥିବା, ତ ଯେତେବେଲେ ସେ ବରଫଟା ପଡ଼ବା, ତ ସେ ବରଫ ପାଣିରେ ପିଘଲି ନି ପାରେ, ଆଉ ସେଟା ବରଫ ହିସାବେ ହିଁ ତଲେ ପଡ଼ିଯିବା। ତ ସେ ଦୁଇଟା କଣ୍ଡିସନରେ ସେ ଉପରୁ ଯେତେବେଲେ ବର୍ଷା ହଉଥିବା, ସେ ଟାଇମ୍‌ରେ କରା ମାନେ ବି ସେମାନଙ୍କର ସାଙ୍ଗେ ବର୍ଷାରେ ପଡ଼ସନ୍, ଆଉ ସେଟା କରା ବର୍ଷା ହଉଛେ ବୋଲି କୁହାଯାଏସି। ଆପଣମାନେ ଧ୍ୟାନ ଦେଇଥିବେ ଯେ ଯେବେ ମୌସମ ଥଣ୍ଡା ଥିସି ଆର୍ ବର୍ଷା ହଉଥିସି, ସେ ଟାଇମ୍‌ରେ ଏଖା କରା ହେଇକି ପଡ଼ସି। କାଁ ହେଲା କି ଯେନ୍ କରା ଉପରୁ ପଡୁଥିସି, ସେ ପାଣି ହେଇ ନି ପାରେ, ଆଉ କରାରେ କରା ଏଖା ରହିଯାଇଥିସି। ତ ସେଥିର୍ ଲାଗି ସେ ଟାଇମ୍‌ରେ କରା ବର୍ଷା ହେସି। ଆଉ ଥଣ୍ଡା ହେଲା ଟାଇମ୍‌ରେ ହିଁ ବେଶୀ କରା ବର୍ଷା ଦେଖବାକେ ମିଲସି। ଆର୍ ଉପରୁ ଯଦି ବଡ଼୍ ସାଇଜ୍‌ର ବରଫଟେ ପଡୁଛେ କି ବଡ଼୍ ସାଇଜ୍‌ର କରାଟେ ପଡୁଛେ, ତ ତଲକେ ଆସୁ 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 ସେଟା ପିଘଲି ନାଇଁ ପାରେ ଭଲସେ। ଆଉ ସେଟା ନି ପିଘଲି କରି ହେନ୍ତା କରା ହେଇକରି ହିଁ ତଲେ ପଡ଼ିଯାଏସି। ସେଟା ବି ଗୁଟେ କାରଣ ଏ କରା ବର୍ଷା ହେବାର। ପହଲା ତ ଆମେ ଜାନବାର୍ କଥା ଯେ ବାଦଲ ଉପରେ ଯେନ୍ ବିଜଲି ମାରସି ଆରୁ ଆମର୍ ଘରକେ ଯେନ୍ ବିଜଲି ଆଏସି, ସେ ଦୁଇଟା ବିଜଲି ସମାନ ଏ ଏଖା। ହଁ, ଯେ ବାଦଲ ଉପରେ ଯେନ୍ ବିଜଲି ମାରସି, ସେଟା ଟିକେ ପାୱାରଫୁଲ୍ ବିଜଲି ଥିସି। ତ ଆମର୍ ଘରେ ଆମକେ ବିଜଲି କେନ୍ତା କରି ମାରସି? ଯେତେବେଲେ ଗୁଟେ ପଜିଟିଭ୍ ୱାୟାର୍‌କେ ନେଗେଟିଭ୍ ୱାୟାର୍ ସାଙ୍ଗେ ଯୁଡ଼ି ଦେମା, ତ ସେତେବେଲେ ଆମକେ ବିଜଲି ମାରସି। ସେନ୍ତା ହିଁ ମେଘ ମାନଙ୍କର ସାଙ୍ଗେ ବି ହେସି। ଯେତେବେଲେ ମେଘ ମାନେ ଉପରେ ଉଡୁଥିସନ୍, ତ ସେତେବେଲେ ନିଜେ ନିଜର୍ ଭିତରେ ରେତି ହେଇକରି କି ସେମାନେ ପବନରେ ରେତି ହେଇକରି କେତେଟା ମେଘରେ ପଜିଟିଭ୍ ଆଉ କେତେଟା ମେଘରେ ନେଗେଟିଭ୍ ଚାର୍ଜ ଡେଭଲପ୍ ହେଇଯାଏସି। ଯେତେ ବି ପଜିଟିଭ୍ ମେଘ ମାନେ ଥିସନ୍, ସେମାନଙ୍କର ଓଜନ ବଢ଼ିକରି ସେମାନେ ତଲକେ ହେଇଯାଏସନ୍, ଆଉ ଯେତେ ବି ନେଗେଟିଭ୍ ମେଘ ମାନେ ଥିସନ୍, ସେମାନଙ୍କର ଓଜନ କମିକରି ସେମାନେ ଉପରେ ରହିଯାଏସନ୍। ତ ହେନ୍ତା ବି କେତେଟା ମେଘ ଥିସନ୍, ଉପରେ ଉଡୁଥିସନ୍, ଯେନେ କି ଗୁଟେରେ ପଜିଟିଭ୍ ଆଉ ଗୁଟେ ନେଗେଟିଭ୍ ଚାର୍ଜରେ ଥିସନ୍। ଯେତେବେଲେ ପଜିଟିଭ୍ ଆଉ ନେଗେଟିଭ୍ ମେଘ ମାନେ ନିଜର୍ ଭିତରେ ଯୁଡ଼ି ଯାଏସନ୍, ତ ସେନୁ ବିଜଲି ମାରସି। କାଏଁ ହେଲା କି ଆମେ ଜାନିଛୁ, ଗୁଟେ ନେଗେଟିଭ୍ ଆଉ ପଜିଟିଭ୍ ଚାର୍ଜ ଥିବା ବାଲା ଜିନିଷ୍ ମାନେ ଦୁଇଟା ଯୁଡ଼ି ଗଲେ ସେ ଭିତରୁ ବିଜଲି ମାରବା। ସେନ୍ତା ହିଁ ଗୁଟେ ପଜିଟିଭ୍ ମେଘ ଯଦି ଗୁଟେ ନେଗେଟିଭ୍ ମେଘ ସାଙ୍ଗେ ଯୁଡ଼ି ଗଲା, ତ ସେ ଜାଗାରେ ବିଜଲି ମାରସି, ଆଉ ସେ ଜାଗାରେ ଘଡ଼ଘଡ଼ିର ଆବାଜ ଦିଆଯାଏ ହେସି। ଯଦି ଗୁଟେ ମେଘ ମାଏଟ୍ ପାଖେ ଥିବା ବେଲେ, ମାଏଟ୍‌ରୁ 500, 1000 ମିଟର ଦୂରେ ଥିବା, ଆଉ ଯଦି ସେ ଜାଗାରେ ଯଦି ବିଜଲି ମାରଲା, ସେଟା ଆମର ଗଛରେ, ଆମର ବିଲ୍ଡିଂରେ କି ଆମର କେନ୍ ଟାୱାରରେ ବାଜିବାର ବେଶୀ ଚାନ୍ସ ଥିସି। ଆଉ ସେନ୍ତା ହିଁ ବାଜି ଯାଏସି, ଆଉ ବହୁତ ଲୋକ୍ ମରି ଯାଏସନ୍ ସେ ବିଜଲି ମାରବାରୁ। ସେ ବିଜଲି ଯେନ୍ ମାରସି, ସେ ବିଜଲି ବହୁତ ହିଟ୍ ଥିସି। ସେ ବିଜଲି ପାଖାପାଖି ସୂର୍ଯ୍ୟରୁ ପାଞ୍ଚ ଗୁଣା ବେଶୀ ଗରମ ଥିସି। ହେଥିର୍ ଲାଗି ସେ ବିଜଲି ଯଦି କେନ୍ ଗଛକେ ମାରି ଯାଏସି, ସେ ଗଛ ସାଙ୍ଗେ ସାଙ୍ଗେ ମରି ଯାଏସି, ଆଉ ସେ ଗଛ ବଞ୍ଚେ ନାଇଁ କେବେ। ଆଉ ଯଦି କେନ୍ ଲୋକକେ ମାରଲେ ତ ସେ ଲୋକ୍ ହେନେ ଏକା ମରି ଯାଏସି, କାଁ ହେଲା କି ହେତେ ହିଟ୍ ଥିସି ସେଥିରେ। ଆଉ ଗୁଟେ କଥା, ଯେତେବେଲେ ବାଦଲ ଉପରେ ବାଦଲ ଗର୍ଜିସି ଆର୍ ବିଜଲି ମାରସି, ତ ଆମକେ ବିଜଲି ମାରବାର ତାର୍ ଲାଇଟ୍‌ଟା ଆଗ ଦେଖାଯାଏସି, ଆଉ ସାଉଣ୍ଡ ପଛେ ଶୁଭା ଦେସି, ଘଡ଼ଘଡ଼ିର ସାଉଣ୍ଡ ପଛେ ଶୁଭା ଦେସି। ସେଟା ଏଥିର୍ ଲାଗି ହେସି, କାଁ ହେଲା କି ଲାଇଟ୍‌ର ସ୍ପିଡ୍ ସାଉଣ୍ଡର ସ୍ପିଡ୍‌ରୁ ବେଶୀ ଏ। ଯେତେବେଲେ ମେଘ ଗଡ଼ଗଡ଼ିବା, ସେତେବେଲେ ହିଁ ବିଜଲି ମାରସି। ହେଲେ ବିଜଲି ଯେନ୍ତା କି ଲାଇଟ୍ ଏ, ସେଟା ଜଲ୍ଦି ପଲେଇ ଆଏସି, ଆଉ ସାଉଣ୍ଡ ବହୁତ ସ୍ଲୋରେ ଆଏସି। ତ ହେଥିର୍ ଲାଗି ଆମକେ ପହେଲା ବିଜଲି ଦିଶସି, ଆଉ ପରେ ସାଉଣ୍ଡ ଶୁଭସି। ଆପଣମାନେ ବହୁତ ଲୋକ୍ ଏନ୍ତା କହବାର୍ ଶୁନିଥିବେ ଯେ ଯେତେବେଲେ ବର୍ଷା ହଉଥିଲା, ତ ସେ ଟାଇମ୍‌ରେ ସେମାନେ ସାପକେ ବର୍ଷା ସାଙ୍ଗେ ପଡ଼ବାର୍ ଦେଖିଥିଲେ। ଆର୍ କେତେ ଲୋକ୍ ଏନ୍ତା କହୁଥିସନ୍ ଯେ ଯେତେବେଲେ ପାଏନ୍ ଫାପ୍ ହେଇକରି ଉପରେ ଉଠୁଥିସି, ସେତେବେଲେ ସାପର ଅଣ୍ଡା ବି ସେ ଫାପର ସାଙ୍ଗେ ଉପରେ ଉଠି ଯାଏସି, ଆଉ ଯେତେବେଲେ ବର୍ଷା ହେସି, ସେ ଅଣ୍ଡା ଫୁଟିକରି ସେଥିରୁ ସାପ୍ ମାନେ ବାହାରିସନ୍, ସେ ବର୍ଷା ସାଙ୍ଗେ ପଡୁଥିସି, ଯେନ୍ଟାକି ପୁରାପୁରି ଭୁଲ୍ ଏ। ଯେତେବେଲେ ପାଏନ୍ ଗରମ ହେଇକରି ଫାପ୍ ହେଇକରି ଉଠୁଥିସି, ସେଥିରେ ଗୁଟେ ଛୁଆର ଟିଙ୍କା ବୋଇଲେ ଗୁଟେ ଛୁଆ ଧୁଇଲଟେ ଯିବାଟା ହିଁ ମୁସ୍କିଲ୍ ହେଇଯାଏସି। କାଁ ହେଲା କି ସେ ଫାପ୍ ଏଖା ଏତେ କମ୍ ଲାଇଟ୍ ଉଜର ଥିସି ଯେ ସେ ଜାଗାରେ କିଛି ଯାଇ ନାଇଁ ପାରେ, ଧୂଳିଟେ ବି ଯାଇ ନାଇଁ ପାରେ ସେ ଜାଗାରେ। ତ ସେ ଜାଗାରେ ଅଣ୍ଡା ଗୁଟେ କେନ୍ତା କରି ଯିବା? ସାପ୍‌ର ଅଣ୍ଡା ଗୁଟେ କେନ୍ତା କରି ଯିବା ସେ ଜାଗାରେ? ବର୍ଷା ହେଲା ଟାଇମ୍‌ରେ ସେଟା କେନ୍ତା କରି ଫୁଟି କରି ତଲେ ପଡ଼ବା? ଆଉ ଯେନ୍ ସାପ୍ ମାନେ ଗଦା ହେଇକରି ଉପରୁ ପଡୁଥିସନ୍, ସେମାନେ ବାମ୍ନି ସାପ୍ ଥିସନ୍। ଆଉ ଯେନ୍ ମାନେ କି ଇଂଲିଶରେ ବଫ୍ ଷ୍ଟ୍ରିପ୍ଡ କିଲବ୍ୟାକ୍ ସ୍ନେକ୍ ବୋଲି କୁହାଯାଏସି। ଆକ୍ଚୁଆଲି ଏ ସାପ୍ ମାନେ ବାଦଲ ଉପରୁ ନାଇଁ ପଡୁଥନ୍, ଆକ୍ଚୁଆଲି ଏ ସାପ୍ ମାନେ ଗଛ୍ ଉପରୁ ପଡୁଥିସନ୍। ଯେତେବେଲେ ବର୍ଷା ମାସ୍ ଆଏସି, ସେ ଟାଇମ୍‌ରେ ଏଖା ଇ ସାପ୍ ମାନେ ଅଣ୍ଡାରୁ ବାହାରିସନ୍। ଆର୍ ଯେତେବେଲେ ଏମାନେ ଅଣ୍ଡାରୁ ବାହାରିସନ୍, ସେମାନେ ଗଦା ଗଦା ହେଇକରି ଗଛ୍ ଉପରେ ଚଢ଼ିଥିସନ୍। ତ ଯେତେବେଲେ ବର୍ଷା ହେସି, ତ ସେମାନେ ବର୍ଷାରେ ସରଲି କରି ଗଛ୍ ଉପରୁ ତଲେ ପଡ଼ିଯାଏସନ୍। ଆଉ ଯେନ୍ ଲୋକଟେ ଦେଖବା, ତ ସେଟାକେ ଏନ୍ତା ଲାଗ୍ସି ଯେ ସେମାନେ ଗଛ୍ ଉପରୁ ନାଇଁ ପଡ଼ି, ସେ କାଁ ହେଲା ଏନ୍ତା ଲାଗ୍ବା ଯେ ସେଟାକେ ବାଦଲ ଉପରୁ ପଡ଼ିଛନ୍। ତ ସେଥିର୍ ଲାଗି ଏଖା ଏନ୍ତା ମିଥ୍ ଗୁଟେ ଇଟା କ୍ରିଏଟ୍ ହେଲା ଯେ ସାପ୍ ମାନେ ବାଦଲ ଉପରୁ ପଡ଼ସନ୍। ହେଲେ ସେଟା ସତ୍ ନାଇଁସେ, ସେ ସାପ୍ ମାନେ ଗଛ୍ ଉପରେ ଗଦା ଗଦା ହେଇକରି ଥିସନ୍, ଆରୁ ଗଛ୍ ଉପରୁ ଏଖା ସେ ସାପ୍ ମାନେ ତଲେ ପଡ଼ସନ୍। ତ ଆଜିର୍ ଭିଡ଼ିଓରେ ଏତେ ଥାଉ, ଫେର୍ ଆମେ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ।